Good morning. କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁଁ ନା ଧନ? ତାର ବଜା ଭାଇ କରୁଛି। ଏଇଟା କରସି, ସବୁବେଲେ ଖାଲି ଲେଟ୍ କରୁଥିବା। ତାପରେ ଆଜି ନାସ୍ତା ହେଇଥିଲା ବରା, ଆଲୁ ଚପ୍ ଘିନି ଆନଲୁ, ଆଉ ବୋଉ ଏଇଟା ପୁରୀ ବନେଇଥିଲେ, ପୁରୀ ଚନା ତରକାରୀ। ଆଉ ବାବୁ କେନ୍ତା ଗାଧିକିରି ଆସିଛେ ଦେଖୁନ୍। ଖାଇସାରିଲା ପରେ ଏଇଟା 12 ବଜେର ଫଟୋ ଭିଡ଼ିଓ ଏ। ତ ଆମର୍ ବାବୁ ଏଇଟା ଗାଧି ସାରି କରି ଆସଲା। ଦେଖୁନ୍ କେନ୍ତା କ୍ୟୁଟ୍ ଦିଶୁଛେ ଯେ। ଆଉ ଇହାଦେ ମୁଇଁ ତାହାକେ ଧରିକରି ଭଏସ୍ ଓଭର୍ ଦଉଛେଁ, ତ ଆବାଜ ହଉଛି, ତ ଆବାଜକେ ଇଗ୍ନୋର କରବେ। ତ ଦେଖୁନ୍ ଆମର୍ ବାବୁ କେନ୍ତା ପୁରା ହ୍ୟାଣ୍ଡସମ୍ ଦିଶୁଛେ, ଛୋଟା ବାଲା। ଆଉ ଆଜିର ଲଞ୍ଚରେ ହେଇଥିଲା ଫିସ୍ କରି ହେଇଥିଲା। ଦେଖୁନ୍, ଭଜା ହେଲାଟା, ତାପରେ ଏଇଟା କଷୁଛେଁ ମସଲା ଦେଇକରି। ତ ମୁଇଁ ଆପଣମାନଙ୍କର ସାଙ୍ଗେ ବହୁତ ଥର ଭିଡ଼ିଓ ସେଣ୍ଡ କଲିନ, ତ ଏଇଠି କିଛି ନୂଆ ଜିନିଷ ନୁହେଁସି। ତାପରେ ପହଲା ଆଲୁକେ ଦେଇଦେବେ, ଯେ ଆଲୁ ଭଲସେ ସିଝିଯିବା। ଛାନିକରି ରଖା ହେଇଥିଲା ଆଲୁ ଦେଇଦେବେ, ତାର ସାଙ୍ଗେ କଷି ହେଇଯିବା ଟିକେ, ଆଉ ଜଲ୍ଦି ସିଝିଯିବା ଆଲୁଟା। ତାପରେ ଇନୁ ପାଏନ୍ ଦେଇଦେବେ, ଗରମ ପାଏନ୍। ତାପରେ ଇନୁ ଟିକେ ପାଏନ୍ ଫୁଟିଯିବା। ଫୁଟିଗଲା ପରେ ମାଛକେ ଛାନିଦେବେ, ଛାନିକରି ମାଛ ରଖା ହେଇଥିବା ସେଟାକେ ଦେଇଦେବେ। ଆଲୁ ଟିକେ ସିଝି ହେଇ ସାରିଲା ପରେ, ଆଲୁ ଟିକେ ସିଝବାର୍ ଲାଗି ଟିକେ ଟାଇମ୍ ନାଇଁ ଲାଗ୍ସି କେଁ, ଟିକେ ବାଗି ଅଟକିବେ 5 ମିନିଟ୍, ତାପରେ ଫିସ୍କେ ପକେଇଦେବେ। ଆଉ ବେଶୀ ପାଏନ୍ ନାଇଁ କରି, ଦାଏଲ୍ ଖଟା ସବୁ ହେଇଥିଲା, ତ ଶୁଖା ଶୁଖା କରାହେଇଥିଲା। ହେଇଗଲା। ତାପରେ ଦେଖୁନ୍ ଆଜିର ଲଞ୍ଚ ଥାଲି ଆମର୍। ଆଉ ବାବୁ କେନ୍ତା ବଦମାସ ହଉଥିଲା ଖାଇଲା ବେଲେ ଯେ ଦେଖୁନ୍, ଏନ୍ତା ହଉଥିସି, ଖାଏ ନାଇଁ, ଖାଲି ପାପଡ଼ ଖାଏଲା, ଏନ୍ତା କରସି। ତ ଏଇଟା ହେଇଥିଲା ମୁସୁରୀ ଦାଏଲ୍ ହେଇଥିଲା, ଦେଖୁନ୍। ମୁସୁରୀ ଦାଏଲ୍। କାହା କାହାକେ ମୁସୁରୀ ଦାଏଲ୍ ଭଲ୍ ଲାଗ୍ସି କହେବେ, ମତେ ଭଲ୍ ଲାଗ୍ସି। ବେଟା। ଆଉ ଏଇଟା ପିଆଜ ଶାଗ ହେଇଥିଲା। ଆଉ ଆମର୍ ବାବୁକେ ଦେଖୁନ୍ କେନ୍ତା ହସୁଥିଲା ଖେଲି ଖେଲି। ଜିଭ ଲମ୍ବା ବୋଇଲେ କେନ୍ତା ଜିଭ ଲମ୍ବାବା, କାପୁଲ କାପୁଲ କର ବୋଇଲେ କାପୁଲ କାପୁଲ କରବା। ଏଥର ବଢ଼ିଆ ଜାନଲା ନା। ହଁ ବେଟା। ତାର୍ ସାଙ୍ଗେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି ଇହାଦେ ବହୁତ ବଢ଼ିଆ ଲାଗୁଛେ ସତେ। ବାବୁ, ଜିଭ ଟିକେ ଲମ୍ବେଇ ଦିଅ ତ ବାପା। ଦେବାର୍ ନ ଆଉ ତାହାକେ। ଜିଭ ଟିକେ ଲମ୍ବେଇ ଦିଅ। ଜିଭ ଦେଖୁନ୍, କାପୁଲ କାପୁଲ କରୁଛେ ଦେଖୁନ୍। ହଁ ବେଟା, ହଁ ମୋର୍ ଧନ। କାପୁଲ କାପୁଲ କେନ୍ତା କରୁଛେ ଦେଖୁନ୍, ଏଡ଼କି ଛୋଟି ଛୁଆ। ହଁ ଗୋ, ମୋର୍ ଧନ। ଏ ବାବୁ, କାପୁଲ କାପୁଲ ଟିକେ କରିଦିଅ ବାପା। କାପୁଲ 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 କାପୁଲ। କାପୁଲ କାପୁଲ କରିଦିଅ ବାପା। କର ତ। କରିଦିଅ, କରିଦିଅ, କରିଦିଅ। ବାବୁ, କାପୁଲ କାପୁଲ ଟିକେ କରିଦିଅ। କାପୁଲ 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 କାପୁଲ। ହୁଁଛି, ହୁଁଛି ଦେଖଲେ, ମୁଁ ଦୁନୁ ହୁଁଛି ଦେଖଲେ। ତାପରେ ଇଟା ଦାଦା ରାତି ଆସ୍ଲା ଆଜି ମହାକୁମ୍ଭ ନୁ, ପ୍ରୟାଗରାଜ ନୁ। ତ ଇଟା ତାହାକେ ସ୍ୱାଗତ କରିଥିଲୁ, ଗୋଡ଼ ଗୁଡ଼ା ଧୋଇଲୁ। ଆଉ ଆସ୍ଲା, ଆଉ ଦାଦାର ସାଙ୍ଗ ବି ଯାଇଥିଲେ, ଅମରେଶ ଦାଦା, ତ ତାକର ବି ଗୋଡ଼ ଧୋଇଲୁ। ତ ଆଜିର ଭିଡ଼ିଓ କେନ୍ତା ଲାଗଲା ଯେ କହେବେ। ଦେଖୁନ୍, ସବୁ ଇଟା ଗଙ୍ଗା ଜଲ ଆନଲା ଇଟା, ଆଉ ଦାଦା ପୁରା ଶୁଖି ଯାଇଛେ, ଅଥା ହେଇଯାଇଛନ୍, ମାନେ ପୁରା ବହୁତ ଅଟକିବାର୍କେ ପଡ଼ିଛି ସବୁନୁ। ଦେଖୁନ୍ କେନ୍ତା ସ୍ୱାଗତ କରାହଉଛି ଯେ। ବୋହୁ ଇଟା ଗୋଡ଼ ଧୋଉଛନ୍ ଦାଦାର। 5 ଦିନ ହେଲା ପୁରା ଯାଇଥିଲା, ଏଇଟା ସୋମବାର ଦିନ ସେ ପୁରା। ଦାଦା ବି ଆସବେ ଏଟା ଗାଡ଼ି ଥୁଇକରି। ଦାଦା ଆଗରୁ ଯାଇଥିଲେ, ଅମରେଶ ଦାଦା। ତ ଆସ ଗୋଡ଼ ଧୋଇମୁ କହୁଛନ୍ ଯେ ସେ ବି ହଁ କହୁଛନ୍। ତାପରେ ଏଇଟା ଦାଦାକେ ମୁଇଁ ଗୋଡ଼ ଧୋଇ ଦଉଛେଁ। ଦାଦାର ବି ଭିଡ଼ିଓ କର କହିଛେଁ, ମୁଇଁ ସେ ଭିଡ଼ିଓ ନାଇଁ କରିନ, ମୋର୍ ବୋହୁ ପାସରି ଦେଇଛନ୍ କେନ୍ସି। ତ ଏଇଟା ଅମରେଶ ଦାର ଭିଡ଼ିଓ କରିଥିଲି, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଗରୁ ଯାଇଥିଲି, ଅମରେଶ ଦାର ଗୋଡ଼ ନାଇଁ ଧୁଆ ହେଇଥାଇ। ବୋହୁ ବି ଟିକେ ଧୋଇଦେବେ, ମା ବି ଗୋଡ଼ ଧୋଇବେ। ଦାଦାକେ ଯେହେତୁ ଭଞ୍ଜା କହେସନ୍, ତ ଆପଣମାନେ ଜାନିଥିବେ ଆମର୍ ଇଆଡ଼େ ଭଞ୍ଜାମାନଙ୍କର ଦର୍ଜା କାଣା ଏ ଯେ। ତ ଆମେ ଯେହେତୁ ଇନୁ ଅଛୁଁ, ଆମର୍ ଦେଶକେ, ଆମର୍ ଓଡ଼ିଶାକେ ଯେହେତୁ ରାମ ଭଗବାନଙ୍କର ମାମୁଁ ଘର କୁହାଯାଏସି, ତ ମାମୁଁ ଘରେ ଭଗବାନ ଯେହେତୁ ଆଇସଛନ୍, ତାକର୍ ସ୍ୱାଗତ କରାହେସି, ଜୁହାର କରସନ୍ ସବୁ ମାଇମାନେ। ତ ମୋର୍ ମା ବି ଇହାଦେ ଦାଦାକେ ଜୁହାର କରବେ ଭଞ୍ଜା ବୋଲି। ତ ଆମର୍ ଇଆଡ଼େ ଜାନିଛନ୍, ଭଞ୍ଜାମାନକୁ ସମସ୍ତେ ମାଇମାନେ ଜୁହାର କରସନ୍। ତ ତାକେ ଦାଦାର ଗୋଡ଼ ଧୋଇବେ ଆଉ ଜୁହାର କରବେ। ତ ଆପଣମାନକୁ ମୋର୍ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟରେ କହେବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ରଖୁଛେଁ, ଗୁଡ୍ ନାଇଟ୍, ବାଏ। ସମସ୍ତେ ଭଲସେ ରହୁନ୍।